ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁଁ। ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. I hope ତୁମେମାନେ ବହୁତ ଭଲ୍ ଥିବ, ଆମେମାନେ ବି ବହୁତ ହି ଭଲ୍ ଅଛୁଁ। ବହୁତ ହି ଭଲ୍ ମାନେ କାଣା ଆଉ ଲାଗିଛେ ହେନ୍ତା। ତ ଫ୍ରେଣ୍ଡସ୍, ମୋର୍ ଗଲା ଥରର୍ ଯେନ୍ ସମ୍ବଲପୁରୀ ଶାଢ଼ୀ ମାନେ କଲେକ୍ସନ୍ ଦେଖେଇଥିଲି, ତ ସେଟା ମାନେ ବହୁତ ହି ଭ୍ୟୁଜ୍ ହେଇଥିଲା, ବହୁତ ସାରା ପ୍ୟାର ଦେଇଥିଲ ତମେମାନେ ସମସ୍ତେ। ତ ମୁଇଁ ଭାବଲି ଆଜକା ଆପଣ ତମର ମାନଙ୍କର ସାଙ୍ଗେ, ସମସ୍ତଙ୍କର ସାଙ୍ଗେ ସେୟାର କରମି ମୋର୍ କଟନ୍ ଶାଢ଼ୀ କଲେକ୍ସନ୍। ତ ଚାଲ, ଭିଡିଓରେ କଣ୍ଟିନ୍ୟୁ ରହ, ଆର୍ ଦେଖାମି ମୁଇଁ। ଯେତେ ଯେନ୍ତା ଲୋକ୍ ବି ହେଇଥାଉ, ମାନେ କିନି, ଦେଖବ କଟନ୍ ଶାଢ଼ୀ ସବକିରନ୍ ନେ ଖଣେ ଦି ଖଣ୍ ଯେନ୍ତା ହେଲେ ଥିସି, ତ ମୋର୍ ନେ ବି କିଛି ଖଣ୍ ଅଛେ। ତ ଚାଲ ଦେଖାମି ମୋର୍ କଟନ୍ ଶାଢ଼ୀ କଲେକ୍ସନ୍। ତ ଦେଖିପାରୁଥିବ, ଇଟା ସବୁ ହଉଛେ ମୋର୍ କଟନ୍ ଶାଢ଼ୀ କଲେକ୍ସନ୍। ତ ଚାଲ ଦେଖାମି। ଆର୍ ଦେଖବ, ଶାଢ଼ୀ ହଉ କି ଜାଣା ବି ହଉ, ସବୁଥି କିଛି କିଛି ୟାଦ୍ ଜୁଡ଼ିଥିସି, ମାନେ କି କିଏ ଦେଇଥିବା, କିଏ କାଁ ହେଇଥିବା, କେନ୍ଟା ନିଜର ଫେଭରେଟ୍ ଥିବା, ହେନ୍ତା ଥିସି। ତ ମୋର୍ ବି କିଛି କେନ୍ଟା ଫେଭରେଟ୍ ଆଏ, କେନ୍ଟା ମତେ କିଏ ଦେଇଥିଲା, ସେଟା ମାନେ ବି ମୁଇଁ କହେମି। ଆଉ ବହୁତ ସାରା ତ କଟନ୍ ଶାଢ଼ୀ କାଣା 2 ମାସ, 4 ମାସ, 6 ମାସ ଯାଏସି, ବାକି କିନି ମୁଇଁ କେତେଟା ସାଇତି କରି ରଖିଛେଁ, ମୁଇଁ ଦେଖାମି ସେଟା ମାନେ ମତେ ଯେନ୍ଟା ବହୁତ ଭଲ୍ ଲାଗ୍ସି। ଆଉ ଏତ୍କି ହିଁ ମୋର୍ ପାଖେ ଅଛେ, ଆଉ ବେଶୀ ନାଇଁନ। ବର୍ଷା ତ ବାହାରେ ବହୁତ ହଉଛେ, ଆଉ ମୋର୍ ବେଟାକେ ଏଛିନି ନେମି, ଆଉ ମାକେ ଦେଇଦେମି, ମା ନେ ଦେଇଦେମି। ମାମା ନେ ଥିବୁ ନା ବେଟା? ହଁ, ହେଟା ଦେଖାମା ନା, କେନ୍ଟା କି? କେନ୍ଟା ବେଟା? ମୋର୍ ବେଟାର ଟିକା ମେଟି ଗେଇଛେ ନା ବେଟା? ଦେଖୁନ୍ ତ, ଟିକା ମେଟି ଗେଇଛେ। ହଁ, ହେଟା ଟିକା ମେଟି ଗେଇଛେ। ଆଉ ଦିଶାକେ ହାଇ କରିଦେ। ହଁ। ତ ବାହାର କରିକରି ଇଟା ମାନେ ମୁଇଁ ସବୁ ଥୁଇଦେଲି, ମୋର୍ ଯେତେଟା ଶାଢ଼ୀ ଅଛେ। ତ ଦେଖମା, ଇଟା 1, 2, 3, 4, 5, 6, 7, 8, ତ ଏତ୍କି ଅଛି। ହାଇ ଫ୍ରେଣ୍ଡସ୍, ତ ଯେନ୍ତା କି ତମେ ମାନେ ଦେଖିପାରୁଥିବ, ସବୁ ଜିନିଷ୍ କିନି ଦିନେ ଥି ଭିଡିଓ ସୁଟ୍ କରମି ବେଲେ ନି ହେସି, କାଁ ବେଲେ ନି ଲାଗି ବୋଲି କରି କିନି, ତାକେ ବି ଟିକେ ଟାଇମ୍ ଦେବାର୍କେ ପଡ଼୍ସି। ବାକି ବାହାର କରିଥିଲେ ବି କିନି ସବୁ ଥରେ ଥି ସୁଟ୍ କରି ନାଇଁ ହେସି। ତ ଚାଲୁନ୍ ଦେଖମା, ଏଛିନି ଟିକେ ବାଗିର୍ ଫ୍ରି ଅଛେଁ, କାଏଁ କି ନିନିକେ ମାକେ ଦେଇ ଦେଇଛେଁ, ତ ସେଥିର୍ଲାଗି। ତ ଇଟା ହଉଛି ଫାର୍ଷ୍ଟ ଶାଢ଼ୀ, ଦେଖୁନ୍। ଇ ଶାଢ଼ୀଟା ମା ଆନି ଦେଇଥିଲେ, ବହୁତ ହି ବଢ଼ିଆ ଲାଗ୍ସି। ତାଙ୍କର୍ ପାଖେ ବି ଗୁଟେ ଅଛେ, ବଟ୍ ଇଟା କିନି ମତେ ବହୁତ ଭଲ୍ ଲାଗ୍ସି, କାଏଁ କି ମା ଆନି ଦେଇଛନ୍ କିନି, ହେଥିର୍ ଲାଗି। ଆଉ ମତେ କିନି ହେନ୍ତେ ମତେ କାହାରିଟା ବନବାର୍ କେ ଭଲ୍ ନି ଲାଗେ। ଆଉ ଶାଢ଼ୀ ତ ଶାଢ଼ୀ ମତେ ବହୁତ ହି ଭଲ୍ ଲାଗ୍ସି। ଆଉ ଯେନ୍ତା ରହେ ପିନ୍ଧବ ବେଲେ ଭଲ୍ ଲାଗ୍ସି, ଡିଜାଇନ୍ କେତେ ବାନୁଥିବ କାଣା, ଯେନ୍ତା ବି ଥିଲେ କିନ୍ତୁ ପିନ୍ଧବ ବେଲେ ଭଲ୍ ଦିସ୍ସି। ବାସୁଁ ସିନା ଶାଢ଼ୀ, ବାକି କିନି ଦେଖବ ଦୁକାନ୍କେ ଯିବ ବେଲେ ଯେତେବେଲେ ଫାର୍ଷ୍ଟ ଯେନ୍ ଶାଢ଼ୀକେ ଦେଖି ଦେଇଥିବ କିନି, ସେ ଶାଢ଼ୀଟା ଏତେ ଭଲ୍ ଲାଗ୍ସି ଯେ କିନି ତମେ ତାର୍ ପରେ ଯେତେଟା ବି ଶାଢ଼ୀ ଦେଖ, ଆଉ ଭଲ୍ ନି ଲାଗେ। ତ ହେନ୍ତା ହିଁ ମତେ ଭଲ୍ ଲାଗ୍ସି। ଆଉ ଇତାର୍ ବ୍ଲାଉଜ୍ ଡିଜାଇନ୍ ମୁଇଁ କରିଥିଲି କିଛି ଏନ୍ତା ପସ୍ ଦେଇ, ଆଉ ହାତେ କରିଛେଁ କେନ୍ତା ଦେଖ, ଏନ୍ତା କରିଥିଲି। ବାକି କିନି ଲଙ୍ଗ୍ ହ୍ୟାଣ୍ଡ ଟିକେ ମତେ ପସନ୍ଦ ନାଇଁ ଲାଗେ। ଆଉ ନିନି ହେଲା ବେଲୁ ମୁଇଁ ଟିକେ ବେଶୀ ମୋଟା ହେଇଯାଇଛେଁ ନା, ତ ହେଥିର୍ ଲାଗି ବୋଲିକିନି ଇ ଏତେ ହ୍ୟାଣ୍ଡ ବାଲା ମତେ ଟିକେ ଭଲ୍ ନି ଲାଗେ। ବେଲେ ଇଟା ମାନେ ଇ ଶାଢ଼ୀ ସାଙ୍ଗେ ଇଟା ମୁଇଁ ଦିନେ ବି ନୁହେଁ ପିନ୍ଧେ। ଏଥିରେ ୟା ତ ବ୍ଲାକ୍ ପିନ୍ଧେସି ୟା ତ ଗ୍ରୀନ୍ ପିନ୍ଧେସି। ତ ଏଇଟା ଗୁଟେ ଥିଲା ଫାର୍ଷ୍ଟ ଶାଢ଼ୀ। ତ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ। ପ୍ରାୟ ଶାଢ଼ୀ ମୋର୍ ମା ଆନିଦେଲାଟେ। ତାରପରେ ଦେଖିପାରୁଥିବ, ଇଟା ଗୁଟେ ଶାଢ଼ୀ, ଇଟା ହେବା ତଲତି, ଆଉ ଇଟା ଆସବା ଦେହେତି, ମାନେ ମୁଇଁ ଲମ୍ବା କରି ଦେଖେଇ ଦଉଛେଁ। ଆଉ ତାର୍ ନୁ ଉପରକେ ଉପରକେ ଇଟା ଦେଖ, ୟେଲୋ, ମେରୁନ୍ ଅଛେ, ତାରପରେ ହାଲକା ବ୍ଲୁ ହେଇକରି, ତାରପରେ ଡିପ୍ କଲର୍ ବ୍ଲୁ ହେତେଲ୍ ଯାଇଛେ। ତ ଇ ଶାଢ଼ୀ ବି ପିନ୍ଧଲେ ବଢ଼ିଆ ଦିସ୍ସି। ତ ଇ ଶାଢ଼ୀ ବି ମତେ ମା ଦେଇଥିଲେ ଇଠାନୁ, ପହେଲା ମୁଇଁ ଇ ସାଇଡ଼୍ର ଦେଖେଇ ଦଉଛେଁ ନା, ବେଲେ ଇଟା ମୁଇଁ ମା ଦେଇଥିଲେ ମତେ, ଇଟା ବି ଭଲ୍ ଲାଗ୍ସି। ଥରେ କି ଦୁଇ ଥର ପିନ୍ଧିବି, ବାକି ନୁହେଁ ପିନ୍ଧେ ଆଉ। ଆଉ ତାର ଆଁଚଲଟା କିଛି ଏନ୍ତା ହିଁ ଅଛେ, ଏନ୍ତା ବଡ଼ ବଡ଼ ଫୁଲ୍ ଅଛେ, ଯେନ୍ତା ସେ ଦେହିରେ କୁଚରେ ଥିଲା ହେନ୍ତା ହିଁ ଅଛେ। ତ ଇଟା ହଉଛେ ମୋର୍ ସେକେଣ୍ଡ ଶାଢ଼ୀ କଲେକ୍ସନ୍। ତ କେନ୍ ଶାଢ଼ୀ କଲେକ୍ସନ୍ ଭଲ୍ ଲାଗୁଛେ ବି କହେବ ଟିକେ। ତ ଇଟା ଥିଲା ସେକେଣ୍ଡ ଶାଢ଼ୀ କଲେକ୍ସନ୍। ତାରପରେ ଦେଖମା ଆଉ ଗୁଟେ, ଇଟା। ତ ଇ ଶାଢ଼ୀ ମୋର୍ ଫାର୍ଷ୍ଟ ଇନର୍ ଶାଢ଼ୀ ହେ। ମାନେ ଦେଖ, ମତେ ମୋର୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ଯେ ଦେଖିଛ, ସେ ଜାନି ପାଇଥିବ, ଗୁଟେ ପୁତଲି ବାଲା ଡିଜାଇନ୍ ଯେନ୍ ମଝିରେ ଅଛେ, ତ ହେ ଶାଢ଼ୀଟା ମୋର୍ ବନ୍ଦନା ଶାଢ଼ୀ ଥିଲା। ବଟ୍ ବନ୍ଦନା ଶାଢ଼ୀ ଯଦି ଏତେ ବଡ଼ଟେ କରିଦେବ ବୋଲେ ବନ୍ଦନା ଶାଢ଼ୀକେ କାଟନ୍ ନେ ଟିପନ୍ ନେ କହେସନ୍ କିନି, ହେଥିର୍ ଲାଗି ବୋଲିକରି ନ ମତେ ହେଇଦିନ କଟନ ଶାଢ଼ୀଟେ ବି ଦେଇଥିଲେ, ମାନେ ଇଟାକେ ବନ୍ଦନା ବସେଇଥିଲେ, ଆଉ ସେଟା ବନ୍ଦନା ଶାଢ଼ୀ ବୋଲି ଦେଇଥିଲେ ବୋଲି ମା। ବେଲେ ଇଟା ବି ଏ, ଆମର୍ ଗାଁ ନେ ସେନୁ ଘିନା ହେଇଥିଲା। ତ ଇଟା ହଉଛେ ତାର୍ ଆଞ୍ଚଲଟା ଏ, ଆଉ ତାର୍ ବଡିଟା ମୁଇଁ ଦେଖେଇ ଦଉଛେ। ତାର୍ ବଡିରେ ସବୁଆଡ଼େ ଅଛେ ଏନ୍ତା। ଦେଖ, ମୋର୍ ବିହା ହେବା 3 ବରଷ ହେଲାନ, ବାକି ଇ ଶାଢ଼ୀ ମୁଇଁ ବହୁତ ପିନ୍ଧଛେ, ବାକି କିନି କଲର୍ ବି ନାଇଁ ଯାଇ, ପୁରା କଲର୍ ଯେନ୍ତା କି ହେନ୍ତା ଅଛେ। ଆଉ ମତେ ବହୁତ ହି ବଢ଼ିଆ ଲାଗ୍ସି। ଆଉ ଇତାର୍ ସାଙ୍ଗେ ମୁଇଁ ଏନ୍ତା କଲର୍ ବ୍ଲାଉଜଟେ ରଖିଥିଲି, ସେଟା ପିନ୍ଧସି, ବାକି ଏଛେନି ମୋର୍ ପାଖେ ନାଇଁନ, କାଏଁ କି ମୁଇଁ ଇ ଶାଢ଼ୀ ବେଶୀ ନାଇଁ ପିନ୍ଧବାର୍। ଆଉ କିଛି ଦିନ କେ ଇଟା ପୁରା ଫୁଟା ତ ନାଇଁ ହୁଏ, ଚିରା ହେବା। ତାରପରେ ଦେଖମା ଆଉ ଗୁଟେ ନେକ୍ସଟ ଶାଢ଼ୀ। କେନ୍ଟା ଦେଖମା, କେନ୍ଟା ଦେଖମା? ଏଇଟା। ତ ଏଇଟା ମୁଇଁ ଭଲସେ ଚଉତି ନି ହେ। ଏଇଟା ଫାର୍ଷ୍ଟ ଅଛେ ଗ୍ରୀନ୍ କଲର୍, ତାରପରେ ଅଛେ ହ୍ୱାଇଟ୍ କଲର୍, ତାରପରେ ଅଛେ ଅରେଞ୍ଜ କଲର୍। ତ ପୁରା ତ୍ରିରଙ୍ଗା ବାଗି ନା, ତ୍ରିରଙ୍ଗା ଝଣ୍ଡା ବାଗି। ତ ଇ ଶାଢ଼ୀଟା ମତେ, ମୁଇଁ ଘରୁ ଯେତେବେଲେ ବି ହେଇକିରି ଆଇଥିଲି, ସେତେବେଲେ ଏଇଟା ଆଣିଥିଲି। ତ ଇ ଶାଢ଼ୀର ପୁରା ଏତେ ସ୍ମୁଥ୍ ଅଛେ, ସବୁ ଶାଢ଼ୀ ମାନେ ମୋର୍ ସ୍ମୁଥ୍ ଅଛେ, ବାକି ଇ ଶାଢ଼ୀ ପୁରା ଆହୁରି ପୁରା ସ୍ମୁଥ୍ ଅଛେ। ଆଉ ପୁରା ଚଉତି ଦେବ ବେଲେ ଏକଦମ୍ ପୁରା ଟିକେ ହେଇଯାଏସି। ଦେଖ, ଗୁଟେ ହାତେ ଧରିଯିବା ତ ହେତେ କମ୍ ହେଇଯାଏସି, ପୁରା ପେପର ବାଗିର୍ ଶାଢ଼ୀ ଏ। ତ ମତେ ଇ ଶାଢ଼ୀଟା ବେଶୀ ଭଲ୍ ଲାଗ୍ସି, ବେଲେ ମୁଇଁ ହେତେ ଦିନୁ ଇଟା ରଖିଛେନ, 3 ଇୟର୍ ଉପରେ ହେଇଗଲାନ। ତ ହେତେ ଦିନୁ ମୁଇଁ ଇଟା ରଖିଛେନ, ଭଲ୍ ଲାଗ୍ସି, ବହୁତ ହି ଭଲ୍ ଲାଗ୍ସି। ତାରପରେ ଦେଖମା ନେକ୍ସଟ ଆଉ ଗୁଟେ ଶାଢ଼ୀ। ଶାଢ଼ୀ ବହୁତ କମ୍ ଅଛେ। ଆଉ ମୋର୍ ଭିଡିଓ ମାନେ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଯେନ୍ମାନେ ବି ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଆଉ ବହୁତ ଜଲ୍ଦି ଆମେ ଗୁଟେ Q&A video ଆନମା, ଯେନ୍ଥିରେ କି ଆପଣମାନେ ଯେନ୍ ଯେନ୍ କ୍ୱେଶ୍ଚନ୍ କରିଥିବ, ସେ କ୍ୱେଶ୍ଚନ୍ର ମୁଇଁ ଆନ୍ସର୍ ଦେମି। ତ ଜଲ୍ଦି ଜଲ୍ଦି କରି କ୍ୱେଶ୍ଚନ୍ କର ମୋର୍ ଲାଗି ବୋଲି, କାଁ କାଁ କ୍ୱେଶ୍ଚନ୍ ଦଉଛ ଯେ ମୁଇଁ ସେଥିରେ ଆନ୍ସର୍ ମାନେ ଦେମି। ଆଉ ଗୁଟେ ମୁଇଁ ଇଣ୍ଟ୍ରୋଡକ୍ସନ୍ ଭିଡିଓ ତ ନୁହେଁ ଆନେ, ତ ସେଟା ବି ଗୁଟେ କରିଦେମି। ଆଉ ଗୁଟେ ଅଛେ ଇ ଶାଢ଼ୀ। କେନ୍ତା ଦେଖାମି, ଏଇଟା ତ ସାଇନିଂ ମାରୁଛେ, ତାର ଭଲ୍ ନାଇଁ ଲାଗ୍ବା, ଦିଶବାର୍ ନାଇଁ। ଏନ୍ତା ଅଛେ, ମାନେ ପୁରା ଗ୍ରହ ନକ୍ଷତ୍ର ଭରି ଯାଇଛନ୍ ଇଥି ପୁରା। ମତେ ପୁରା ଦେଖିଲି ଫାର୍ଷ୍ଟ ବେଲେ ହେନ୍ତା ଲାଗଲା, ସେ 7-8 କ୍ଲାସ୍ରେ ଯେନ୍ ଥିସନ୍ ଆମର ଗ୍ରହ ନକ୍ଷତ୍ର ଯେନ୍ ପଢୁଥିଲା ଭୂଗୋଳ ବହି, ତ ଇଟା ସେ ଭୂଗୋଳ ବହି ବାଲା ଶାଢ଼ୀ, ମତେ ହେନ୍ତା ହିଁ ଲାଗ୍ସି। ବାକି ତାର ଧଡ଼ିଟା କିଛି ଏନ୍ତା ଅଛେ। ଏନ୍ତାଟା ଟିକେ ମୁଡ଼ି ହେଇଯାଏସି, ମାନେ ଡେଲି ୟୁଜ୍ କରି ନି ହୁଏ ଏନ୍ତା ଶାଢ଼ୀ ମାନେ, ବହୁତ ଜଲ୍ଦି ଖରାପ ହେଇଯାଏସି। ତ ମୁଇଁ ଇଟା କେ ଆଇଲେ ଗଲେ ଖାଲି ପିନ୍ଧସି, ତ ହେଥିର୍ ଲାଗି ରଖିଛେଁ। ମତେ ବହୁତ ହି ବଢ଼ିଆ ଲାଗ୍ସି। ଆଉ କଲର୍ ବି ମୁଇଁ, ଆଉ ଇ ଶାଢ଼ୀଟା ନା ମୋର୍ ପସନ୍ଦର ଶାଢ଼ୀ ଏ, ମୁଇଁ ବାଛିକରି ଆଣିଥିଲି। ମା ସାଙ୍ଗେ ଆମେ ଯାଇଥିଲୁ ଶଙ୍କର ଦୁକାନୁ ଆନଲା ହେଇଛେ ଇ ଶାଢ଼ୀ, ସୁନ୍ଦରଗଡ଼ର ଶଙ୍କର ଦୁକାନୁ, ମାନେ ଶଙ୍କରାରେ ଥିଲା, ଏଛିନି ସେଟା ମିଶନ ଛକରେ ନୂଆଟା ଖୁଲଲାନ ଦୁକାନ, ତ ହେଇନୁ ଆନିଥିଲି। ତ ବହୁତ ହି ବଢ଼ିଆ ଲାଗ୍ସି। ଏନ୍ତା ଶାଢ଼ୀ ଟିକେ ଅଲଗା ଅଲଗା କଲର୍ ଅଛେ, ମାର୍ ପାଖେ ଦୁଇଟା ଅଛେ, ବହୁତ ଭଲ ଲାଗେ। ତାରପରେ ନେକ୍ସଟ ଦେଖମା ଆଉ ଗୁଟେ ଶାଢ଼ୀ, ଯେନ୍ଟା ଇଥର ଆନିଛନ୍ ମା, ମାନେ 2 ଦିନ କି 3 ଦିନ ହବା। ତ ଇଟା ତାର ଧଡ଼ିଟା ଏ, ଆଉ ଇଟା ତାର ଦେହେ ସାରା ପୁରା ଏନ୍ତା ଅଛେ। ତ ମୁଇଁ ବହୁତ ଥର ମୁହଁ ମାନେ ନାଇଁ ଦେଖାଲି, ହଁ, ଇଟା ବି ନାଇଁ ଦେଖା, ଚଲବା। ମାନେ ହେନ୍ତା ହିଁ ଅଛେ, ଏନ୍ତା ହିଁ ଅଛେ, ଏନ୍ତା ହିଁ ଅଛେ। ତ ଇଟା ବି ବହୁତ ହି ପୁରା ସ୍ମୁଥ୍, ପୁରା ସେ ଶାଢ଼ୀ ଯେନ୍ ମୁଇଁ ଦେଖାଲି, ହେନ୍ତା ପୁରା ସ୍ମୁଥ୍ ଅଛେ କପଡ଼ା, ଆଉ ବହୁତ ହି ବଢ଼ିଆ ଲାଗୁଛେ। ତ ଇଟା ବି ମା ଆନି ଦେଇଛନ୍, ବହୁତ ହି ବଢ଼ିଆ ଲାଗୁଛେ ମତେ। ପୁରା କପଡ଼ା ବି ପୁରା ମସ୍ତ ଅଛେ, ପୁରା ନରମ, ମାନେ ଥରେ କାଚଲା ହେଇଛେ ଖାଲି, କେତେ ନରମଟା ପୁରା। ତାରପରେ ଦେଖମା ଇ ଶାଢ଼ୀ। ମୋର୍ ପାଖେ ଗୁଟେ ଏନ୍ତା ବେଡସିଟ୍ ଅଛି ନା, କେତେବେଲେ ଭିଡିଓରେ ମୋର୍ ଦେଖିଥିବ ବି। ତ ଏଇଟା ଧଡ଼ି ଟିକେ ଏନ୍ତା ଅଛି, ବାକି ସେଟା ଆଉ ଟିକେ ଲାଇଟ୍ କଲର୍ ଅଛି, ଏଇଟା ଟିକେ ଡିପ୍ କଲର୍ ଅଛି। ତ ଏଇଟା ବି ବହୁତ ହି ବଢ଼ିଆ ଲାଗୁଛି। ତ ଏନ୍ତା ଟିପ୍ ଟିପ୍ ଚିହ୍ନ ବାଗିର ଅଛି, ଏଇନ ଗୁଟେ ଫୁଲଟେ ପଡ଼ିଛେ। ତ ଏଇଟା ବି ବହୁତ ହି ବଢ଼ିଆ ଲାଗୁଛେ। ତ ଇ ଦୁଇଟା ଶାଢ଼ୀଟା, ଏଇଟା 2 ଦିନ କି 3 ଦିନ ହଉଛେ ମା ଆନିଛନ୍। ତ ଏଇଟା ବହୁତ ହି ବଢ଼ିଆ ଲାଗୁଛେ। ତାର ମୁହଁଟା ଏନ୍ତା ଅଛି, ପ୍ଲେନ୍ ଟାଇପ୍ର ଅଛି, ଆଉ ଏନ୍ତା ଫୁଲଟେ ପଡ଼ିଛେ ଉପରଟା। ତ ମୋର୍ କଟନ୍ ଶାଢ଼ୀ ଏତ୍କି ଥିଲା। ଆଉ ତ ଆଉ ଗୁଟେ ଶାଢ଼ୀ କଲେକ୍ସନ୍ ତ ମୋର୍ ଦେଖାବାର୍ କେ ମୁଇଁ ଭୁଲି ଗଲି, ମୋର୍ ବେଟା ଅଛେ ତଲେ, ଆଉ କବାଟ ଖୋଲିଛେ। ତ ଆଉ ଗୁଟେ ଶାଢ଼ୀ କଲେକ୍ସନ୍ ତ ମୋର୍ ଦେଖାବାର୍ କେ ଭୁଲି ଗଲି, ମୋର୍ ବଦିରେ ହେଇଗଲା, ମୁଇଁ ଦେଖି ନାଇଁ ପାରିଲି। ତ ସେଟା ହଉଛେ ଏଇଟା। ଦେଖ, ଇ ଧଡ଼ି ମାନେ ସେନ୍ତା ହେଇଯାଇଛେ, ପିନ୍ଧି ଦେଇଥିଲି, କାଚଲେ ଏଇଟା ଟିକେ ଗୁରି ହେଇଯାଉଛେ, ବାକି ଚଲବା, ଦେଖାବାର୍ ଠିକାଣା ଅଛି। ତ ଇଟା ହଉଛେ ଆଉ ଗୁଟେ ଶାଢ଼ୀ କଲେକ୍ସନ୍ ମୋର୍। ତାର୍ ଧଡ଼ିଟା ଏନ୍ତା ଅଛେ, ଆଉ ଦେହେଟା ଅଛେ ରାମା ଗ୍ରୀନ୍ କଲର୍‌ର। ତ ମତେ ଇ ଶାଢ଼ୀଟା ବହୁତ ଭଲ୍ ଲାଗ୍ସି ଇଟା ବି। ଆଉ ଇ ଶାଢ଼ୀଟା ମତେ ମା ଦେଇଥିଲେ, କେବେ କହେମି, ନିନିକେ ଯେନ୍, ନିନି ହେଲା ଆଉ ତାରପରେ ଯେନ୍ ଗୁଧେ ଗୁଧା କରି ଯେନ୍ ଶୁଆସନ୍, ହେତେବେଲେ ଇ ଶାଢ଼ୀଟା ଦେଇଥିଲେ। ତ ମତେ ଇ ଶାଢ଼ୀଟା ଭଲ୍ ଲାଗ୍ସି ଇଥିର୍ ଲାଗି କି କାଁଜେ କି ବହୁତ ସାରା ୟାଦ୍ ଜୁଡ଼ିଥିସି ନା, ହେଥିର୍ ଲାଗି। ତ ମତେ ଇଥିରେ ମୋର୍ ବେଟାର ୟାଦ୍ ଜୁଡ଼ି ଅଛେ। ମୁଇଁ ଫାଷ୍ଟ କରି ମୋର୍ ବେଟାକେ ଇଥି ଶୁଏଇଥିଲେ, ତ ମତେ ହେଥିର୍ ଲାଗି ଭଲ୍ ଲାଗ୍ସି ଇ ଶାଢ଼ୀଟା। ତ ମୋର୍ କଟନ୍ ଶାଢ଼ୀ ଏତ୍କି ଥିଲା। ଆଉ ଯେନ୍ତା ବି ଶାଢ଼ୀ ହେଇଥାଉ କି ଜାଣା ହେଇଥାଉ, ସବୁଥି ଯେନ୍ କହେଲି ଟିକେ ଟିକେ ୟାଦ୍ ଜୁଡ଼ିଥିସି, ତ ହେନ୍ତା ହିଁ ମୋର୍ ସବୁ ଶାଢ଼ୀରେ ୟାଦ୍ ଜୁଡ଼ା ହେଇଛେ। ତ ମତେ ବହୁତ ହି ଭଲ୍ ଲାଗ୍ସି ସବୁ ଶାଢ଼ୀ ମାନେ। ଆଉ ହେନ୍ତା ସବୁ ଶାଢ଼ୀ ମାନେ ଥିସି। ଆଉ ମୋର୍ ପାଖେ କିନି ଫେନ୍ସି କଟନ୍‌ର ଶାଢ଼ୀ ମାନେ ବି ଅଛେ, ଆଉ ଫେନ୍ସି ଶାଢ଼ୀ ମାନେ ବି ଅଛେ। ତ ସେଟା ଭିଡିଓ ନେକ୍ସଟ ଦେଖବେ। ଆଉ ଇ ଭିଡିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ତ ରହୁଛେ, ରାଧେ ରାଧେ, ଜୟ ମା ସମଲେଇ।